ହ୍ୟାଲୋ, ନମସ୍ତେ, ଜୁହାର। ଏଟା ମୋର୍ ଫାର୍ଷ୍ଟ ବ୍ଲଗ୍ ଭିଡ଼ିଓ ମୁଇଁ ବନଉଛେଁ। ତ ଇ ଭିଡ଼ିଓକେ ତମେ ଦେଖୁଛନ୍ କି ମୁଇଁ ଗୁଟେ ଜାଗା ଯାଉଛେଁ, ଗୁଟେ ଲୋକକେ ମିଲବା ଲାଗି ଯାଉଛେଁ, ଭେଟବା ଲାଗି ଯାଉଛେଁ। ତ ସେ ଲୋକ୍ କେନେ, ଚାଲ ମକେ ଫଲୋ କର, ନିଜେ ଜାନି ପାରବେ ସେ ଲୋକ୍ କେନ୍। ହ୍ୟାଲୋ, ଏବେ ଆମେ ବାହାର ହେଲୁ ନା, ବାହାର ହେଲୁ, ଏଟା ଆମର ଗୁଟେ ବୋର୍ଲାକେ ଆସ୍ଲୁ ନା, ଆର୍ କେତେଟା ବୋର୍ଲା ଯିମା ଦେଖମା। ତ ଏଇଟା ଆମେ ଯାଉଛୁଁ ନୂଆପଡ଼ା ଡିଷ୍ଟ୍ରିକ୍ଟ, ଆର୍ ଇ ନୂଆପଡ଼ା ଡିଷ୍ଟ୍ରିକ୍ଟରେ ଆମେ ଗୁଟେ ଜଣକେ ଭେଟବା ଲାଗି ଏକା ଯାଉଛୁଁ। ତ ଆମର ଇ ଭିଡ଼ିଓ ଦେଖୁଛନ୍ ଯେ ଆମେ ଅଧା ରାସ୍ତା ଆସ୍ଲୁ ନା, ଏଇ ଜଙ୍ଗଲ ବହୁତ। ଆମେ ଏବେ ସେ ଗାଁ ଯାଉଛୁଁ, ଯେନ୍ ଗାଁ ଆମେ ଭେଟବାର୍ ଅଛେ, ଏଇ ଗାଁ ସେ ଗାଁ ଲାଗି ରାସ୍ତା ବି ନାଇଁ, ନାଇଁ ରାସ୍ତା ନି ହେବାର୍ ଗୁଟେ କାରଣ ବି ଅଛେ କି ଏରିଆଟା ପୁରା ମାଓ ପ୍ରଭାବ ଏରିଆ ହେ, ଯେନ୍ଟାକି ରାସ୍ତାଘାଟ ନି ହେବାର୍, ପୁରା ଜଙ୍ଗଲ, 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 ଜଙ୍ଗଲ। ଚାଲ ଆମେ ଆଗେ ଆଗେ ବହୁତ ସାରା। ଗୋରୁଆମୁଣ୍ଡା କେତେ ଦୂର ଅଛି? ଆଚ୍ଛା, ଆଚ୍ଛା। କେନ୍ ଗାଁ ହେଇତାର ଯିମୁ ଏବେ? କୋକପଦର। କୋକପଦର ନୁ? ଲିଟିଗୁଡ଼ା ଗଲେ ପୁଣି ହେବା। ହଁ। କେନ୍ ବାଟ ନୁ ସର୍ଟ ପଡ଼ବା ଆମକେ? ଲିଟିଗୁଡ଼ା। ଲିଟିଗୁଡ଼ା। କୋକପଦର ନୁ ଲିଟିଗୁଡ଼ା ନାଇଁ? ଲିଟିଗୁଡ଼ା। ଲିଟିଗୁଡ଼ା ନୁ ଦେବା ବାଟ ଧରି ଦେବ। ହଉ, ଠିକ୍ ଅଛି। ଭୁରୁଆମୁଣ୍ଡା ଏନର୍ ନୁ ଯିମୁ କାଁ? ହଁ, ହଁ। ହଁ। ଇଟା ବେଲେ ଇ ଯେ କେନ୍ଟାକେ ଯିମୁ ଇଟା? ନାହାର, ଇ ସ୍କୁଲ ଅଛୁ ମେ ଇଟା, ଇ ରାସ୍ତା ଅଛି କି? ହଉ, thank you, ଜୁହାର। ହଉ। ଗୋରୁଆମୁଣ୍ଡା କେନ୍ ଆଡ଼େ? ଏ ପଞ୍ଚେତ ପଡ଼ା କେନ୍ଟା ଗୋ? ପଞ୍ଚେତ ପଡ଼ା। ଆଗେ ଯିମୁ ତା? ଆଗେ ଅଛି କେ ପଡ଼ା? ହଁ। ଫୋନ୍ ଲାଗ୍ବା, ଲାଗ୍ବା। ଆମେ ସେ ଭେଇକେ ଜାନବାର୍ ନି କିଛି ନି। ନମ୍ବର ଦେଇଛ। ହ୍ୟାଲୋ ଭାଇ, ନମସ୍ତେ। ହ୍ୟାଲୋ। ତମେ ସେ ଲୋକନାଥ ନମ୍ବର ଦେଇଥିଲା ଯେ ତମେ କେଁ? ହଏ, ହଏ, ହଏ। ମୁଇଁ ନିରଞ୍ଜନ କହୁଛେଁ, ମୁଇଁ ତମର ପଞ୍ଚାୟତ ପାଖେ କେନ ସେ ମିନି ପାର୍କ ପରାଟା ସେ ପାଖେ ଅଛେ, ତମେ କେନ ଅଛ ଯେ? ମୁଇଁ ଇନ ସେ ଯେନ ଅଟକ ଆସୁଛେଁ। ହଁ, ହଁ, ହଁ। ଏନେ ଅଟକମୁ କେଁ? ହଏ। ହଉ, ଠିକ୍ ଅଛି। ଆସ। ଭେଇ ଆସୁଛନ୍ ଏବେ, ଆମେ ବି ନି ଦେଖିଥି ତ ଫୋନ୍ କରବାକେ ପଡ଼ଲା, ଆର୍ କାଣା କରବ ଏବେ। ଠିକ୍ ଅଛି, ୱେଟ୍ କରୁନ୍ 2-3 ମିନିଟ୍। ଚାଲ ଏବେ ଆମେ ଦେଖା। ହେଲାନ, ଚାଉଲ୍ ଭତ୍ତା ମାନେ ମିଲୁଛେ ଆମକୁ। ଦେଖ ଯେ ଫଲନା ଗାନେ ଧରା ପଡ଼ିଛନ୍ ଅମକ ଥାନାନେ, ଅଛନ୍ ହେନ୍ତି ଛୁଛା ହେ। ତୋର୍ ମାନେ ଧରା ନି ପଡ଼ବା କାଁ ବାଟେ? ତମର୍ ନାଁ କାଣା? ନମସ୍ତେ। ତ ମୋର୍ ନାଁ ନିରଞ୍ଜନ ଧରୁଆ ଏ, ମୁଇଁ କେଣପାଇନ୍ ମୋର୍ ଗାଁ। ତ ଆକ୍ଚୁଆଲି ମୁଇଁ ସୋର୍ ପାଇବାକେ ପାଇଲି, ଯେନ୍ ଲୋକନାଥ ମାଝୀ ମତେ ଫୋନ୍ କରିଥିଲେ କି ଇ ଜାଗାନେ ଗୁଟେ ଏନ୍ତା ଲୋକ୍ ଅଛତ୍ କି ବଣର୍ ମଲି ଆଜକାଲ୍ କାଁ ହଉଛେ କି ବଣରେ ଫୁଟି କରି ଏକା ମହଲି ଯାଉଛେ। ତ ଏଜୁକେସନ୍ରେ ସପୋର୍ଟ କରବାର୍ ଲାଗି ମୁଇଁ ଆସିଛେଁ। କି ଭାଇ, ତମର ଏବେ +2 ପାସ୍ କଲ କେଁ? ହଁ। +2 କେତେ ପରସେଣ୍ଟ ଅଛେ? 62%। 62% ଅଛେ। ତ ଏବେ ମୁଇଁ 3 ବର୍ଷ ସପୋର୍ଟ କରବାର୍ ଲାଗି ମୁଇଁ କୋସିସ୍ କରବି କି 3 ବର୍ଷ ତମେ ବାହାରେ ଯେନ୍ ପଢ଼ବାର୍ ଅଛେ ତମେ, ଇଟା 62% ଅଛେ, ମକେ ଲାଗୁଛେ କି ତମେ ପଢ଼ବାର୍ କଥା ଆଗେ ଯାଇକରି, କି ଭବାନୀପାଟଣାନେ ପଢ଼, ଭୁବନେଶ୍ୱରନେ ପଢ଼, କେନ୍ନେ ବି ତମେ ଯେସା ପଢ଼ବାର୍ ଲାଗି ଆଗେ ଯିବ ବୋଇଲେ ଆମେ ତମକେ ପୁରା ଫୁଲ୍ ସପୋର୍ଟ କରମୁ। ଗୋଟେ ଲୋକକେ ପଢ଼ାବାର ଅଛି ନା ଆଜ୍ଞା, ଇଚ୍ଛା ଅଛି ନା, ଆମର୍ ତାର୍ ବାପା ନି ନା ଯେ ଆମର୍ ବେଶୀ କଷ୍ଟ ପଢ଼ାବାକେ। ଭାଇ, ପଢ଼ାବାର ତିନିଟା ପୁଅ ଯେ, ଗୋଟେ ପୁଅ ହେଲେ ପଢ଼ିଥିବ ବୋଲିକରି ଆମର୍ ଇଚ୍ଛା ଅଛି। ହଁ, ହଁ। ହଏ, ପଢ଼ାବାର୍ ଲାଗି। ହଁ। ଏନ୍ତି ଆମର୍ ତାର୍ ବାପାକେ ନେନେ ଆର୍ ତ ଡାକି ନେନେ ଆରୁ ବି ପାଠ ସାଠ ପଢ଼ାମି, ମୁଇଁ ଦୁଇ ପଇସା କମାମି ବୋଲି ଘରେ ଘରେ। ହଁ, ହଁ। ସେ ଲୋକ୍ ନି କରି ତ ଏତ୍କି ଅବସ୍ଥା କଲେ ତ ଆମେ ଚିନ୍ତା କରି କରି। କେନ୍ ନାଇଁ ଏଇଟା? ଏଇଟା। ହଁ। ଏଇଠି ଚେନି। ଚେନି। କେତେ 2-3 ଲାଖ ଟଙ୍କା ସରାନୁ, କେସ୍ ପତର ସବୁ ହେଲା ଗୋ, ନୂଆପଡ଼ା ଗନୁ, ଖଡ଼ିଆ ରୋଡ ଗନୁ, ହଁ। ଭୁବନେଶ୍ୱର ଗନୁ ବି କିଛି ସରକାର ଆମର ଗ୍ରହଣ ନି କରେ। ଏତ୍କି ଦିନ ତଦନ୍ତ ଚାଲିଛେ। ହେଥିର୍ ଲାଗି ଆମର ପିଲା ଛୁଆ ପାଠ ପଢ଼ାବାର୍ ଲାଗି ବି କିଛି ଘରର ପାରିବାରିକ ପୋଷବ କି ପାଠ ସାଠ ପଢ଼ାବା। ହେଟା ତ ନା ଚେଷ୍ଟା। ହଁ। ଏଟା କେତେ ବର୍ଷ ହେଲା ନା ବାପା ଏଟା? ଏଟା 5 ବର୍ଷ ହେଲା। 5 ବର୍ଷ ହେଲା। ହଏ। ବାକି କିଛି ନ୍ୟାୟ ନି ମିଲବା। କିଛି ଆମର ଲୋକର କିଛି ଆଚେ ସେ ନି ସେ କିଛି ଜାନି ନି ହେବାର ନା। ଯେ କେନ୍ ଲୋକ୍ ମାନେ ସାଙ୍ଗେ ଯାଇଥିଲେ ସେ ଲୋକ୍ ମାନେ? ଆମର ଏଇ ଲୋକ୍ କେ କେସ୍ ପତର କରି କରି ଚେନି କି ଜିତିନେ ଗୋ କଣ୍ଟାବାଞ୍ଜିର ଆମର ଭାଇ ଦୁଇଟା। ହଁ। ପୁଲିସ ମାନେ ବି ଆମର ସିନାପାଲି ଜିତିଲେ। ଆମର ଏନା ଭୁରାମୁଡ଼ା ଲୋକ୍ ବି ଜିତିଲେ। କିଛି ନି ଫିର୍ ବେଗ ଝୋଲା ଫୋନ ବାହାରଲା, ଇ ପୁଲିସ ଆନଲା। ହଁ। ଏତ୍କି ଦିନ ହେଲା ବି ସେ ଲୋକ୍ ଆଛେ ବୋଲି କରି ପୁଲିସ ମାନେ ଗନେ, ତଦନ୍ତ କରି ଗନେ, ଇନକ୍ୱାରି କରି ଗନେ, ଆମେ ସେ ଲୋକ୍ ଆନଲେ, ଆରେଷ୍ଟ କରମୁ ବଏନେ। ସେ ଲୋକ୍ ଆସଲା ବି ଏତ୍କି ଦିନ ହେଲା ଆରେଷ୍ଟ ନି କରବା ପୁଲିସ ମାନେ। ଆମେ ଯାଉସୁଁ, ଆସୁଁ, ଭୁବନେଶ୍ୱର ଗନୁ, ନୂଆପଡ଼ା ଖଡ଼ିଆ ରୋଡ ଗନୁ, ଆମ ସିନାପାଲି ଥାନା ଗନୁ। ହଏ। କିଛି ନି ମିଲବା। ହଁ, ହଁ। ହଏ। କିଛି। ହଁ। କଟକ ଗନୁ, ଭୁବନେଶ୍ୱର ଗନୁ, ସବୁ ଗନୁ, ଆସଲା କେ ଚେନ୍ନାଇ ଗନୁ ବି ଏତ୍କି ଦିନ ହେଲା, ତଦନ୍ତ ନି ମିଲବା ସେ ଲୋକ୍। ଆଛେ ସେ ନି ସେ। ବେଲେ ତମେ ସେଟା ତାର ପ୍ରୁଫ ନି ଜାନବାର, ସେ ଲୋକ୍ ଏବେ ମରିଗଲେ ନା କି ଜିନ୍ଦା ଅଛେ ବୋଲି କରି। ଜଣା ପଡ଼ଲା, ତାର ଘରେ ଜିନ୍ କାନେ କହୁଛେ, ହଁ। ପ୍ରେସିଡେଣ୍ଟ ବୋଲି କରି। ହଁ। ହଁ। ବେଲେ ସେ ଲୋକ୍ କହୁଛେ? ସେ ଲୋକ୍ କହୁଛେ। ଆଚ୍ଛା, ହଁ। ତମର ବଡ଼ ପୁଅ ତମକେ ଯଦି ତୁଇ ଠେସି ଦେଲୁ, ମାରିଦେଲୁ, ତମର କଥା ସତ୍ ନା? ହଁ, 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 ହଁ। ପରକୁ ତୁଇ ମାରିଦେଲା, ମୁଇଁ ନି ମାରିବା ଆଜ୍ଞା, ଲୋକମାନେ ମାରଲା ତାର। ହଁ। ସେଟା ବି ଗୋଟେ କଥା। ତ କେନ୍ ଲୋକ୍ ମାରଲା, କେନ୍ଥିର୍ ଲାଗି ମାରଲେ? ଏଇଟା ଆମର ଗାଁ ରତନେ ବାଗ ଗୋଟେ ଗୋ, ଯଦୁ ବାଗ ଗୋଟେ, ଅର୍ଜୁନ ବାଗ ଗୋଟେ, ତିନିଟା। ହଁ। ଆରେ, ଭେଟଗୁରା। ଇ କଟାଇ। ବିଶି କଟାଇ। ବିଶି କଟାଇ। ତାର ପିଲା ନା କିଆ ନାଇଁ। ବିଶି କଟାଇ ନା କାମ। ଭେଟଗୁରା। ଏତ୍କି ଲୋକ୍ ନି କରି ଗନେ ଆଜ୍ଞା, ନାକି ସାରଲା ପରେ ଶିଶୁ ବାଗ, ରତନେ ବାଗ, ଆର୍ ଭେଟଗୁରା। ନି କରି ଗନେ ଆଜ୍ଞା, ସେ ଲୋକ୍ ଆସନେ, ଆମର ଲୋକ୍ ନି ଆସନେ। କେତେ ମାସ ଥି କରି ସେ ଲୋକ୍ ମାନେ ଆସଲେ? ଆମର ସେମାନେ ତୁରତେ ତୁରତେ ହବା ପାରିବେନି। ହଁ, ହଁ। 8 ଦିନ ଆମର ଲୋକ୍ ଗୋଟେ ସପ୍ତାହ ନି ପୁରି, 4 ଦିନ, 5 ଦିନ ହେଲା, ଗାଡ଼ି ବଗେଇ ଦଉସୁଁ ବଏଲେ ଅର୍ଜୁନ ବାଗ। ହଁ। ଗାଡ଼ି ବଗେଇ ଦଉସୁଁ ବଏଲେ କାମ ହଁ କନୁ। ଗନୁ ସିନାପାଲି ବସ୍ ଷ୍ଟାଣ୍ଡ କେ ଜାଗିସୁଁ, ଜାଗିସୁଁ, ଆମର ବାବୁ ନି ଆସଲା ନା। ହଁ। 1 ବାଜିଗଲା, 2 ବାଜିଗଲା, କେନ୍ତା ନି ଆସବା? ସେ ଅର୍ଜୁନ କେ ଫୋନ କରୁସୁଁ ଆମେ ଘନ ଗେଇ। ହଁ। କେନ୍ତା ନି ଆସବା? କେନ୍ତା ହେଲା ନି ଆସବା? ହଁ, ଏଲପି ଧନବାଦ ଗାଡ଼ି ଥି, ରେଲ ଥି ବସାଲି। ହଁ। ଏଟା ଚେନ୍ନାଇ ଥି। ହଁ। ସେ ଲୋକ୍ ତ ଆର୍ ଖର୍ ଦିନେ 1 ବଜେ ଏନେ ପହଞ୍ଚାବାଟା ନା, ରବିବାର ଦିନେ ବଗାଲେ, ମଙ୍ଗଳବାର ଦିନେ ପହଞ୍ଚାବା, ସୋମବାର ବଗାଲେ। ସେ ଲୋକ୍ ତ ବାଟ ଦେଖି ଦେଖି ହାରି ଗନୁ, ହାରି ଗନୁ, ନି ଆସଲା। ନି ଆସଲା କେ ଆମେ ଏଫଆଇଆର ଦି ଗନୁ ଏତି ସିନାପାଲି ଥାନା। ଏଫଆଇଆର ଦି ଗଲା କେ ହଁ, ସେ ଚେନ୍ନାଇ, ଚେନ୍ନାଇ ଯା, ଏଇ ତ ଆମକେ ଏଫଆଇଆର ଦି କରି ଗଲ କେ ପହଞ୍ଚି ଗଲା, ହଁ, ନି ଜିରା ଆଜ୍ଞା। କି ତମର ଲୋକେ ଏଫଆଇଆର ଦେସନ୍, ତମେ ହଜି ନସି ଗଲେ ଖୋଜବା ଲୋକେ। ସରକାର ଲୋକେ ତ ଜିନ୍ ବି ଯିବା ନା। ହଁ, ହଁ। ନି ଦିର୍ ହେଲେ ଯେ କିଏ ହେଲା, ତମେ ତଦନ୍ତ କରବା ଏତି କର। ଯେନ୍ଟା ଆମେ ଯିମୁ, ଚେନ୍ନାଇ କେ ଖୋଜି ଯିମୁ, ଏଫଆଇଆର ଯେନ୍ ଦିନେ ମିଲବା, ତବ ତଦନ୍ତ, ସେ ଦିନେ ଆମେ ଏଫଆଇଆର ଖୋଜିମୁ ଆରୁ ସେ ଲୋକେ ବାନ୍ଧମୁ ବେଲେ। ସେତ୍କି ଗନୁ, ଗନ ବେଲେ ତ ମୋବାଇଲ୍ ମିଲଲା, ପ୍ୟାଣ୍ଟ ସାର୍ଟ ମିଲଲା ବେଲେ ତ ସେ ଲୋକ୍ କେତ୍କି ଦିନ ହେଲା ତଦନ୍ତ ନି କରବା। ହଁ, ତ ସେ ତାକେ ତମେ ପଚରାବା କଥା, ତମେ ତ ଗାଡ଼ି ବଗେଇ ଦେଲ, ସେ ମୋବାଇଲ୍ ଆର୍ ବ୍ୟାଗ୍ ଲଗେ ଛାଡ଼ି କରି ସେ କେନ୍ତା କରି ଟ୍ରେନ୍ ନେ ଆସଲା? ସେଟା କୁହା ନା। ହଁ। କୋଇ କୋଇ ଆଜ୍ଞା ବାଟେ ଘାଟେ ଦେଖିଲେ କହୁଛନ୍ ବି, ଏତ୍କି ଦିନ ହେଲା ବି ଆମେ ଗାଡ଼ି ବସେଇ ଦେଇଛନ୍ ବସ ଯେ। ହଁ। ଆମକେ ସେଟା ରିଜଲ୍ଟ ନି ଦେବା ନା ଦେଖେ। ଆମେ ଏଇଟା 2 ବର୍ଷ ଥିନୁ ଆର୍ ପରେ ବର୍ଷ କାମ ଧାମ କରିଦେ। ସେଟା ବି ତ ମାରିଦେଲା, ଆରୁ ସେ ମାରିଦେଲା ଲୋକ୍ କେ ତ ନେଇ ରେନା, ସେଟା ତ ସେ ଲୋକ୍ ବି କହୁଛନ୍ତି ବୋଲେ ସେ ବି କହୁଛେ ମାରିଦେବାଟା ସତ୍ ହେ ବୋଲିକରି, ସେଟା ବି ପ୍ରୁଫ୍ ମିଲୁଛେ। ଆର୍ ପୁଲିସ୍ କିଛି ନାଇଁ କରବା? କିଛି ନାଇଁ କରବା। ସେନ ଠିକାଦାର ଏନେ ପଇସା କରଲା। ଆମର ପ୍ରିୟ ମେହେର ବୋଲି ଗୋଟେ ଅଛି ନା ସିନାପାଲି। ସେ ଜିଲ୍ଲା ପରିଷଦ। ଆରୁ ସୁଭାଷ ଅଗ୍ରୱାଲ, ମାରୱାଡ଼ି ଗୋଟେ। ସେ ଦୁଇ ଲୋକ୍ ନେଇକରି ଥାନାନେ ସେଟା ପଇସା ପତର ଦେଇକରି କେସ୍ କେ ଖତମ କରିଦେଲା। ଆଚ୍ଛା, ଆର୍ ଗୋଟେ କଥା, 5 ଲାଖ ଟଙ୍କା ମାଗି ଦେସୁଁ, କେସ୍ ପେସ୍ ନି କରମା ବୋଲିକରି ସେଟା ବି କୁହାହେଲା। ଆମେ ବୋଇଲୁ ପଇସା କେଁ କରମା 5 ଲାଖ ଟଙ୍କା, ଆମର ମାନେ କେନ୍? ମାନେ ଥିଲେ ଆମର ଲାଗି 5 ଲାଖ କେନ୍, 5 କରୋଡ଼ ଟଙ୍କା। 5 କରୋଡ଼ ଟଙ୍କା। ହଁ। ସେନ୍ତି ଚାଲିଛେ, କଂଗ୍ରେସ ଚାଲିଛେ। ହଁ। ଇଏ ପ୍ରିୟ ମେହେର ଇଟା ସବୁ କଥାକେ ଥପେଇ ଦେଲା, ପୁଲିସ୍‌କେ ଧରି ଦେଲା। ପୁଲିସ୍‌କେ ଚିରେ ମା ଆଜ୍ଞା ଟଙ୍କା ଖାଇଲୁ ବେଲେ ବି ଛାଡ଼ ନେ ବାବା, କାହିଁ ଟଙ୍କା ଦେସ ତ, ହେନ୍ତି ବି ବସି। ହଁ। ମୁର୍ମୁ ବାବୁ ଆନିକରି ସେନାପତି ଥାନା ନି ରଖଲା। ଏତ୍କି ଦିନ ସେ ବାହାରଲା, ମାନେ କେନ୍ତା ନି ବାହାରଲା? ଆର୍ ସେମାନେ ନେ କହୁଛନ୍ ଗାଡ଼ି ବସେଇ ଦେଲୁ ତ ବାବୁ, ମୋବାଇଲ ପ୍ୟାଣ୍ଟ ସାର୍ଟ ଛାଡ଼ି କରି ସେ ଗାଡ଼ି ବସେଇ ଗାଡ଼ି ବସବା କେ। ଲୋକ୍ ତ ହେଥିର୍ ଲାଗି ଆମର ଯେନ୍ ଗରିବ୍ ଲୋକ୍ ଅଛେ ନା, ଇ ଲୋକ୍ କେ ନ୍ୟାୟ ନି ମିଲି ପାରେ। ହେଥିର୍ ଲାଗି ଆମକେ ଏଜୁକେସନ୍ ଆମକେ ଷ୍ଟ୍ରଙ୍ଗ କରବାକେ ପଡ଼ବା, ଆମକେ ପଢ଼ବାକେ ପଡ଼ବା, ଆମକେ ଲଢ଼ବାକେ ପଡ଼ବା। ତ ତାର୍ ମେଁ ଯେ ଯେତେବେଲେ ସେ ଠେକାଦାର ରେପ୍ କରିଥିଲା, ହଁ। ଆମର ବାବୁ ତାକେ ପାଲା। ହଁ। ସେନେ ଜାଗା କି ପିଲା ଯାଇକରି ବସ୍ତିନେ କହିଦେବ, ତାର୍ ଗାଁନେ କହିଦେବ ବୋଲିକରି ମାରିଦେବେ। ସେ କଥା ବି ସବ୍ ପୁରା ଆସିଥିଲା। ଗୁଟେ କେ ଇଜ୍ଜତ ଢାକବାର୍ ଲାଗି ଗୁଟେ କେ ଜୀବନ ନେବାଟା ବହୁତ ବଡ଼ କଥା। ସେ ଲୋକ୍ ହେନ୍ତି ଲୋକ୍ ନି ସେନା, ସେ ତାକେ ଗୁଟେ ପଦ୍ କହିଦେଲେ ସେ ଭୁଲବା ଲୋକ୍ ନି ସେ, ନାଇଁ କହେବା ଲୋକ୍ ନି ସେ। ମାତ୍ର ଦେଖିଦେଲା କି ସେଟାକେ ସେ ପ୍ରମୋଦ, ସେ ଠେକାଦାର, ସେ ପ୍ରମୋଦ ଇ କାଣ୍ଡ କଲା। ଆର୍ ଯଦୁ, ଅର୍ଜୁନ ମାନେ ମିଶିକରି ମାରିଦେଲେ। ଝାଜ୍ ବି ତ, କମିଶନ ଅଫିସର ତ ଝାଜ୍ ନି କରି ଗଲା। ଆର୍ ଇ ତ ନେଇ ଜାନା ରେ ବାବୁ, ଇଟା ସବୁ ଫାଷ୍ଟ କଥା। ଆଜ୍ଞା, କମ୍ ଗୁରା ପଇସା ନି ସରି, 2-3 ଲାଖ ଆମର ସରିଗଲା। ଖୋଜି ଖୋଜି ଗାଡ଼ି ବସି ବସି କେତେ ଟଙ୍କା ସରିଗଲା। ତୁଇ ମାରିଦେଲୁ ନର୍ମା ଆଜ୍ଞା, ତ ମାରିଦେଲୁ ନା, ସେ ଲୋକ୍ ନେଇ ଜାନା। ଝାଜ୍ ଦେଇଥିଲା ଆଜ୍ଞା। ଝାଜ୍ ନେଇ ଆଇଥିଲା, କମିଶନ ଅଫିସର। ହଁ, ହଁ। ଭୁବନେଶ୍ୱର। ସେ ଗଲା ଉତରଲା ତ ନେଇ ନା, ସେ ଲୋକ୍ ନେଇ ନା, ନା ପଲାଲା ନା। ହଁ। ତମେ ମାରିଦେଲ ନା ନା। ହଁ। ଆରେ ଜଲଦି ବାନ୍ଧି କରି ନା, ଏବେ ଡେଟଲି ବାନ୍ଧ। ଇ ଲୋକ୍ କେ ନା। ଡେଟ୍ କଲା କେ ଆସଲେ। ବେଲା କେ ସେଟାକେ ନି ଆସି, ଆରାମ 15 ଦିନ କି 8 ଦିନ ଭିତରେ ଆସଲା। ହଁ। ନାଇଁ, ତାକୁ ଟିଏ ଟିଏ 2 ଦିନ 3 ଦିନ ଦେଖିନେ, ଏମାନେ ନେଲେ ବାଟେ ଘାଟେ ତାକର ଆଚ୍ଛା, ଜୀବନ ମାନେ ତ ଆଉ କେତେ ଦିନ ଆବାର ନା, ନା, ଥିଲା ମାନେ କାଇଁ ଯିବା? କାଇଁ ଯିବା? ଏଟା ପୁଲିସ ଆମକେ ଏଟା ଗିରଫ ଦେଲା। ପୁଲିସ ଏଟା ଆଛେ, ଆଛେ, ହେଥିଲାଗି ଆଛେ। ପୁଲିସ ମାନେ ଯେନ୍ ବି ଅଛେ, ତ ଆମର ଛୋଟ ଲୋକ୍ କେ ନ୍ୟାୟ ନାଇଁ ନା। ଆମେ ଜେସା ସତ୍ କେ ଯେ ଝୁଠ କେ ଜେସା ସାବିତ କରବାର ଲାଗି ଟାଇମ୍ ଆସାନ ହେ। ଆସାନ। ଯେନ୍ ସତ୍ କେ ଏକା ସତ୍ ନେ ପ୍ରମାଣ କରବାର ଲାଗି ବହୁତ କଷ୍ଟ ହେ। ତ ଏନ୍ତା ଏକା ହଉଛେ। ତମର ନାଁ କାଣା ଗୋ? ମୋର୍ ନାଁ ଗୋରସମତୀ ମାଝୀ। ଗୋରସମତୀ। ତମର ନାଁ? କର୍ଣ୍ଣ ରାଜ ମାଝୀ। କର୍ଣ୍ଣ। କର୍ଣ୍ଣ ରାଜ ମାଝୀ। କେନ୍ତି ପଢୁଥିଲ ତମେ? ହାତୀବନ୍ଧା। ହାତୀବନ୍ଧା କେଁ କଲେଜ? Junior medium. Junior medium. ତମ ଫୋନ୍ ନମ୍ବର? ତମରଟା ଦିଅ। ତାର ଦୁଦା ନାତି ବହରେ ସେ ସିମ୍ ନାଇଁ ଯେ। 6371। 855। 855। ସେ ଆମର ଏନର ସାଙ୍ଗ ଗୋଟେ ହେଲେ ବୋଲଛେ ନା। ସାଙ୍ଗ କିଛି ନାଇଁ, ତମକେ କେନ୍ ସାଙ୍ଗ ଧରି କରି ଇଟା ବାଘ ମାରି ଗଲା ପରା ନାଇଁ ହେଇପାରେ। କେନ୍ ସାଙ୍ଗ ଧରି କରି କାଁ ହେବା? ତମେ ତ ପାଠ ପଢ଼ବ, ତମର ପାଠ ପଢ଼ବ। ତମେ ଆର୍ ସାଙ୍ଗ ଧରି କରି ଯିବ ବେଲେ କେନ୍ କାମ ଦେବା? ତମେ ଭବାନୀପାଟଣା ନା କର? କଳାହାଣ୍ଡି ୟୁନିଭର୍ସିଟି। ଆମର୍ ଗାଁ ନାନୀ ଗୋଟେ ବି ପଢ଼ବା ହେନ। ଆଶ୍ରମ। ବୋଇଲେ ହଷ୍ଟେଲର ବ୍ୟବସ୍ଥା କଲେ ହଷ୍ଟେଲର ପଇସା ଦେବାକେ ପଡ଼ବା। ତ ଆମେ ବ୍ୟବସ୍ଥା କର୍ମୁ, ସେ ହଷ୍ଟେଲର ବ୍ୟବସ୍ଥା ଆମେ କରାମୁ। ଆମେ ସେମାନେ ଯେସା କଲେ, ଯେସା ତାକର୍ ଇଟା କରେ ଅଛେ ବୋଇଲେ ଆମେ 3 ବର୍ଷ ତକ୍ ସପୋର୍ଟ କର୍ମୁ। ହଁ, 3 ବର୍ଷ ତକ୍ ଯାହା ବି ଖର୍ଚ୍ଚ ହେବା, ଯାଣା ରହେବାଟା, ଖାଇବାଟା, ସବୁ ପ୍ରକାର ଖର୍ଚ୍ଚ କରାହେବା। ବାକି ପାଠ୍ ଭଲ୍ କରି ପଢ଼ବାର୍ ଅଛେ ମୋର୍ ଭାଇ। ପାଠ୍ ଭଲ୍ ହେବାର ଅଛି। ହଁ। ଏବେ ଫାର୍ଷ୍ଟ କ୍ଲାସ୍ ପାଇଛ, ଠିକ୍ ଅଛେ, +3 ନେ ବି ଫାର୍ଷ୍ଟ କ୍ଲାସ୍ ପାଇବାକେ ପଡ଼ବା ତମେ। ନାନୀ ମାନେ, ତମେ ପଢୁଛ? ହେଁ? ଅଙ୍ଗନବାଡ଼ି ନି ଯିବା? ଅଙ୍ଗନବାଡ଼ି ନେ ପଢ଼ି ଯାସ? ସ୍କୁଲ ନାଇଁ ଯାସ? ହଁ, ହଁ। ଏତ୍କି କଥା ମୁଇଁ ବୁଝବା ଲାଗି ଆସିଥିଲି କି।